ଜୁହାର ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ, ଆମେ ବି ଭଲରେ ଅଛୁ। ଆଜିକା ଆମେ ପଲେଇ ଆସିଥିଲୁ ମେଡିକାଲ, ଯେହେତୁ ମୋର୍ ଦୁଇଟା ଛୁଆ ହେବା ଟାଇମ୍ରେ ମୋର୍ ସିଜରିଆନ୍ ଡେଲିଭରି। ଇଥର ବାବୁ ହେଲା ଟାଇମ୍ରେ ନା କାଣା ମତେ ହଉଛେ ଯେ ମୁଇଁ ବି ନାଇଁ ଜାନବାର୍। ଯେନ୍ ଜାଗାରେ ମତେ କଟା ହେଇଛେ ପେଟ୍କେ, ସେନ ନି ଦୁଖବାର୍ ଆର୍ ଉପର୍ ସାଇଡ୍କେ ଛୁଇଁଲେ ବହୁତ ଟିକେ ଦୁଖୁଛେ। ଏଟା ବାବୁ ହେଲା ଟାଇମ୍ରୁ ହିଁ ଏଇଟା ଚାଲିଛେ। ମୁଇଁ ଯେତେବେଲେ ବାବୁ ପେଟେ ଥିଲା, ଲାଇଫ୍ କେୟାର ନର୍ସିଂ ହୋମ୍ରେ ଦେଖଉଥିଲି, ଦାସ ଡକ୍ଟର ପାଖେ ଧର୍ମଗଡ଼, ସେନ ଦେଖାଲି ବେଲେ ଡକ୍ଟର କହିଲେ ଯେ ନାଇଁ, ଦୁଇ ଦୁଇ ଥର ସେ ସେକ୍ସନ୍ କରାହେଇଛେ, ସେଥିର୍ ଲାଗି ଦୁଖୁଛେ, କିଛି ନାଇଁ ହୁଏ, ନର୍ମାଲ୍ କଥା ବୋଲିକରି। ଇହାଦେ ବାବୁକେ 10 ମାସ୍ ହେଲାନ ବି ନାଇଁ କମବାର୍ ବେଲେ ଭାବଲୁ ଯେ ଆମେ ଯେନ୍ନ ବାବୁ ହେଲା ଅଗ୍ରୱାଲ ନର୍ସିଂ ହୋମ୍ରେ, ସେନ ଟିକେ ଦେଖେଇଦେମୁ ବୋଲିକରି। ଆମର୍ ନମ୍ବର ନାଇଁ ଆସିଥିତା ବେଲେ ଆମେ ନିକେ ଏଇଟା ଜଗିଥିଲୁ। ଆମର୍ ନମ୍ବର ଆସ୍ଲା କି ନିକେ ଆମେ ଗଲାକେ ଡକ୍ଟର ତାକେ ଦେଖିକିନା ପୁରା ଖୁସ୍ ହେଇଗଲେ। ଆଉ ନିକେ ମାଗଲେ ମୁଇଁ ଟିକେ ଧରବି ଦିଅ ବୋଲିକରି। ଆଉ ଇଟା ବି ନିକେ ମୁଇଁ ତାଙ୍କର୍ ପରମିସନ୍ରେ ଇ କ୍ଲିପ୍ଟା ବନେଇଥିଲି, ନେଇଥିଲି। ଦେଖ, ଟିକେ ଗେଲ କଲେ ବେଲେ କାନ୍ଦଲା, ନାଇଁ ଚିହ୍ନିଥାଏ ଯେ। ଏଇଟା ଆମର ବହୁତ ସାରା ଟେଷ୍ଟ କରାଗଲା ବେଲେ ହେ ଭିତରେ ଆମ ଦାଦା ବି ପଲେଇ ଆସିଥିଲେ। ନାନୀ ଯେତେବେଲେ ଜନ୍ମ ହେଲା, ଆମର ବାଲାଜୀ ନର୍ସିଂ ହୋମ୍ ଭବାନୀପାଟଣାରେ ଡକ୍ଟର ପିପି ନାୟକ ମୋର୍ CS କରିଥିଲେ, ସେତେବେଲେ କିଛି ବି ପ୍ରୋବ୍ଲେମ୍ ନାଇଁ ହେଇଥି। ଇହାଦେ ମୋର୍ ରିପୋର୍ଟ ନେ କିଛି ନାଇଁ ବାହାରି, ଆଉ ଡକ୍ଟର କହେଲେ ଯେନ୍କେ ସବୁ କିଛି ନର୍ମାଲ୍ ଅଛେ, ଡରବାର୍ କିଛି ନାଇଁ ନା। ତାର୍ ପଛେ ନିକେ ଯେନ୍ କଥା ଗୁଟେ କହିଲେ ଯେ ମତେ ତ ଡର୍ ବି ଲାଗଲା। ଇଟା ତମର୍ ମରବା ତକ୍ ନିକେ ଇ ଦୁଖାଟା ଥିବା ନା। କେନ୍ ଥର କେନ୍ତା କେନ୍ସି ଅପରେସନ୍ ବି ନିକେ 100% ସକ୍ସେସଫୁଲ୍ ନାଇଁ ହୁଏ। ଇଥର ନିକେ ତମର୍ ଇ ଦୁଖାଟା ହୁଏତ ତମର୍ ଲାଇଫ୍ ଟାଇମ୍ ରହିପାରେ ବୋଲିକରି କହିଲେ, ତ ଟିକେ ଡର୍ ଲାଗଲା। ଆଉ 3 ମାସ୍ର ମେଡିସିନ୍ ଦେଲେ ବେଲେ ନିକେ ଇଟା କମ୍ପ୍ଲିଟ୍ କରବ ବେଲେ ତ ମୁଇଁ 1 ମାସ୍ର ଆଣିଛେ। ଆଉ 1 ମାସ୍ର ମେଡିସିନ୍ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରବି। ମାନେ ମତେ ନିଜେ ବିଶ୍ୱାସ ନାଇଁ ଲାଗବାର୍ ଯେ ମେଡିସିନ୍ଟା 1 ମାସ୍ର ବୋଲିକରି। ଇଟା ଚାଉଲ୍ ଥିଲା ବେଲେ ନିକେ ମୁଇଁ ବତୁରେଇ ନେଇଥିଲି ଆଉ ସନ୍ଧ୍ୟାରେ ଚକେଲ୍ ବନେଇ ନେଲି। ଆମେ ବହୁତ ସାରା ଖତ୍ ଏକା ସାଙ୍ଗେ କିଣି ଆଣିଥିଲୁ ବେଲେ ନିକେ ସେଟା ଢାବାକେ ଯେତେବେଲେ ତିରପାଲ୍ ଆନଲି, କେତେ ସାରା ମୂଷା ଥିଲେ ଦେଖ। ଏଟା ରାତି 10ଟା ହଉଥିଲା ନା, ବାବୁ ନାନୀ ତାର୍ ବାପା ଶୁଇ ଦେଇଥିଲେ ନା। ଦେଖା ହମା ଆର୍ ଗୁଟେ ନୂଆ ଭିଡିଓରେ।